ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ମୁଇଁ କ୍ଷିତି ସ୍ୱାଗତ କରୁଛେଁ ଆଜି ଆପଣମାନକେ ମୋର ୟୁଟ୍ୟୁବ ଚ୍ୟାନେଲକେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର ଦୟାନୁ ବହୁତ ଭଲ କରିଥିବେ। ଫ୍ରେଣ୍ଡସ୍, ଆଜି ହଉଛେ ସଣ୍ଡେ, ତ ଆପଣମାନକେ ସମସ୍ତକେ ହ୍ୟାପି ସଣ୍ଡେ। ଆଉ ମର୍ଣ୍ଣିଂର ଟାଇମ୍ ହେଇଗଲାନ 10:15। ତ ଆଜି ବାପା କାଣା ତାକର ସ୍ପେଶାଲ ବନାବେ, ସଣ୍ଡେ ଆଏ ଯେହେତୁ। ତ କାଲିଠାନୁ କହୁଛନ୍ ମୁଇଁ ଇଟା ବନାମି ବୋଲି। ତ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ କାଣା ବନଉଛନ୍ ସେ, କେନ୍ତା ଲାଗ୍ବା କାଣା, ଆପଣମାନେ ଦେଖବା ଲାଗି ପାଇବେ। ତ ଚାଲୁନ୍, ପହଲା ଏବେ କିଏ କିଏ କାଣା କରୁଛନ୍ ଟିକେ ଦେଖିଦେମା। ଆମ ଘରର ପୂଜା ବି ସଇଲାନ, ଆଉ ବାବୁ ଆଉ ଲିପିର ଟିକେ ଦେଖିଦେମା କାଣା କାଣା କରୁଛନ୍ ଯେ। ଲିପି, ଏ ଉଠଲୁ ନା କେନି? ଲିଟୁ ନା ଲୁକି ଦେଇଛେ। ଗୁଡ୍ ମର୍ଣ୍ଣିଂ କହିଦେ ଲିପି। ହାଏ, ଗୁଡ୍ ମର୍ଣ୍ଣିଂ, ଭେରି ଗୁଡ୍। ତ ଆମର ଲିପି ଟିକେ ବିଜି ଅଛେ କାର୍ଟୁନ ଦେଖବାର୍ ରେ। ତ ଚାଲୁନ୍ ଟିକେ ବାବୁକେ ଭେଟମା, କାଣା କାଣା କରୁଛେ ବାବୁ। ହାଏ। ଆମର ଘରର ପୂଜା ବି ସଇଲାନ। ତ ଚାଲୁନ୍ ଆପଣମାନକେ ଦେଖେଇ ଦେସି, ଦୀପଟା ଲିଭି ଗଲାନ ଏକା। ତ ଦେଖୁନ୍, ଆପଣମାନେ ବି ଦର୍ଶନ କରୁନ୍। ଆଉ ମୁଇଁ ଅଣ୍ଡା ଆକ୍ଚୁଆଲି ବଏଲ କରିଦେଇଥିଲି, ତ ଚାଲୁନ୍ ଦେଖମା କେନ୍ତେ ହେଇଛେ କାଣା। ଆକ୍ଚୁଆଲି ତଲେ କେହି ନାଇଁ ଥାଇ, ତ ଫାଟି ଫୁଟା ହେଇଯାଇଛେ କି କାଣା ଟିକେ ଦେଖମା। କିଚେନ୍ ତ ପଲେଇ ଆସଲି ନା, ତ ଅଣ୍ଡା ଦେଖମା। ଟିକେ ଟିକେ ଗୁଟେ ଗୁଟେ ଫାଟି ଯାଇଛେ, ତ ବେଶୀ ବି ନାଇଁ ଫାଟି। ଫ୍ରେଣ୍ଡସ୍, ସଡନ୍ ପ୍ଲାନିଂଟେ ହେଲା, ତ ଏଇଟା ସେଥିଲାଗି ପ୍ରିପାରେସନ୍ ଚାଲିଛେ। ତ ଏଇଟା ପିଆଜ ମାନକେ ମୁଇଁ ଗ୍ରାଇଣ୍ଡିଙ୍ଗ କରିକି ରଖି ଦଉଥିଲି। ଆକ୍ଚୁଆଲି ବାପା ଯେନ୍ଟା କହିଲେ ସେଟା ମାନେ ଆମେ କରୁଛୁଁ। ଆଉ ଦେଖୁନ୍, ଅଦା ଲେସୁନ୍ ସବୁ କାଟିକିନା ରଖା ହେଇଛି, ତ ସେଟା ବି ଗ୍ରାଇଣ୍ଡିଙ୍ଗ କରାଯିବା। ଆଉ ପିଆଜ ବି ମୁଇଁ ସବୁ ଗ୍ରାଇଣ୍ଡିଙ୍ଗ କରି ସାରିଲିନ। ଦେଖୁନ୍, ପାଖାପାଖି 8-10ଟା ହେବା। ଆଉ ଦେଖୁନ୍, ଅଣ୍ଡା ବି ବଏଲ୍ ହେଇକିନା ତାକେ ବି ଭଜା ହେଇକିନା ରଖା ହେଇଛେ। ତାପରେ ଯିମା ଆମେ ଉପରକେ। ତ ଦେଖୁନ୍, ମୁଇଁ ଉପରକେ ବି ଆସିଗଲି, ଆଉ ଦୁଇଟା ଚୁଲ୍ହା ଜଲା ହେଇଛେ ଏଇଟା। ଆଉ ନିଆଁ ବି ବଢ଼ିଆ କରି ଜଲୁଛେ। ଆଉ ଦେଖୁନ୍, ପାଖେ ଚିକେନ୍, ମସଲା ଫସଲା ସବୁ ରଖା ହେଇଛେ। ଫ୍ରେଣ୍ଡସ୍, ଆପଣମାନେ ତ ଜାନିଛନ୍ ମମ୍ କିଛି ନାଇଁ ଖାନ୍ ବୋଲି ନନଭେଜ୍, ତ ତାଙ୍କ ଲାଗି ଏଇଟା କେଲା ଭଜା କରାହେଇଥିଲା। ଆକ୍ଚୁଆଲି ମୁଇଁ ତାଙ୍କୁ ପଚରାଲି କାଣା କରମୁ କାଣା ବୋଲି, ତ ସେ କହିଲେ କେଲା ଭଜା ଭାଜି ଦିଅ ଆଉ ଆମିଲ୍ ତ ଅଛେ ବୋଲି, ତ ତାଙ୍କ ଲାଗି ଏଇଟା ମୁଇଁ କେଲା ଭଜା ଭାଜୁଛେଁ। ଆଉ ଦେଖୁନ୍ ଆମ ଲିପିର ୟୋଗା। ଆଉ ଛୁଆମାନଙ୍କର ନଖରା ଟିକେ ଭଲ୍ ଲାଗ୍ସି ଯାହା ହେଲେ ବି। ଆଉ ଏଇଟା ବାପା ବନଉଛନ୍ କାଣା, ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍, ହେଲେ ଜାନିପାରବେ। ତାଙ୍କର୍ ହାତର ଟେଷ୍ଟ ଗୁଟେ ଯାହା ହେଲେ ବି ଅଲଗା ଏ, ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ତ ଚାଲୁନ୍ ଆପଣମାନେ କଣ୍ଟିନ୍ୟୁ କରୁନ୍। ଆଉ ଦେଖୁନ୍, ବବି ବି ତାଙ୍କୁ ହେଲ୍ପ କରୁଛନ୍। ଗୁଟେ କଲର ଦିଶବା। ହଁ। ଫ୍ରେଣ୍ଡସ୍, ଦେଖୁନ୍, ବାପା ବନେଇଥିଲେ ଏଇଟା ବିରିୟାନୀ, ଅଣ୍ଡା ବିରିୟାନୀ ଆଉ ଚିକେନ୍ ବିରିୟାନୀ, ସବୁ ବହୁତ ହି ଟେଷ୍ଟି ଥିଲା। କେନ୍ତା ଲାଗୁଛେ ଚିକେନ୍ ବିରିୟାନୀ? ଭଲ୍ ଲାଗୁଛେ, ଟେଷ୍ଟି ହେଇଛେ ତ? ବାବୁ। ଏଟା ନେଇଯାଅ, ଚିକେନ୍ କେ ନେଇଯାଅ। ଓ, ଏଟା ତ ତୋର ଆସି। ଫ୍ରେଣ୍ଡସ୍, ଦେଖୁନ୍ କେତେ ମସ୍ତ କରି କ୍ରିସ୍ପି କରି ଏଇଟା ଛାନୁଛନ୍ ବବି ଚିକେନ୍ ପକୋଡ଼ା। ଆଉ ତାପରେ ହେଇଥିଲା ଦହି ରାଇତା, ଆଉ ଦେନ୍ ଏଇଟା କରାହେଇଥିଲା ଚିକେନ୍ ବିରିୟାନୀ। ଆଉ ସବୁଟା ଆକ୍ଚୁଆଲି କମ୍ ଅଛେ, ଯେହେତୁ ସବେ ଖାଇ ଦେଇଥିଲେ, ତାପରେ ମୁଇଁ ସୁଟ୍ କରିଛେ। ଆଉ ଏଇଟା ଦେଖୁନ୍ ଅଣ୍ଡା ବିରିୟାନୀ। ଫ୍ରେଣ୍ଡସ୍, ଛୁଆମାନେ ମମ୍ ଆଉ ବାପା ଖାଇସାରିଲା ପରେ ତାପରେ ମୁଇଁ ଆଉ ବବି ଫେର୍ ଖାଇଲୁ, ଆଉ ଉପରେ ଖାଇଲୁ, ଉପରେ ରନ୍ଧା ବଢ଼ା କଲୁ, ଖାନା ପିନା କଲୁ। ଆଉ ଚୁଲ୍ହିରେ ରନ୍ଧା ଯାହା ହେଲେ ବି ଗୁଟେ ଟେଷ୍ଟ ଅଲଗା ଏ, ବହୁତ ଭଲ୍ ଲାଗଲା। ଆଜି ମର୍ଣ୍ଣିଂଟା ବହୁତ ବଢ଼ିଆ କରି ଗଲା। ଗୁଡ୍ ଇଭିନିଂ ଫ୍ରେଣ୍ଡସ୍, ଆଉ ଏବେ ଟାଇମ୍ ହେଇଗଲାନ ପ୍ରାୟ 6:30 ଉପରେ। ତ ମୁଇଁ, ବବି, ଲିପି ବାହାରି ଯାଇଛୁ ଆମେ ମୀନା ବଜାର। ତ ଚାଲୁନ୍ ଯିମା ମୀନା ବଜାର ଆଉ ଏନ୍ଜୟ କର୍ମା। କେତେ ସାରା ରାଇଡ୍ସ ମାନେ ଆଉ କେତେ କାଣା ଆସିଛେ ଦେଖମା। ବହୁତ ଦିନ ପରେ ଆସିଛେ, କୋରୋନା ଲାଗି ତ ହେନ୍ତି 2 ବରଷଟେ ନାଇଁ ଆସିନ। ତ ହେଥିର୍ ଲାଗି ଟିକେ ବେଶୀ ଗ୍ୟାଦରିଂ ବି ଅଛେ। ତ ଚାଲୁନ୍ ଏନ୍ଜୟ କର୍ମା। ଆଉ ଯାହା କିଛି ବି ହେବା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କର୍ମି। ଫ୍ରେଣ୍ଡସ୍, ଦେଖୁନ୍, ଆମେ ଅଇଁଠାପାଲି ଚକ୍ ତକ୍ ପହଞ୍ଚି ଗଲୁନ। ଆଉ ଇନୁ ଆପଣମାନେ ଭିଡ଼ ଦେଖିପାରୁଥିବେ, ମାନେ କେତେ ଆସୁଛନ୍, କେତେ ଯାଉଛନ୍। ଆଉ ଦେଖୁନ୍ ଗ୍ୟାଦରିଂ। ଆଉ ଏଇଟା ଆମେ ପାଖକେ ଆସିଗଲୁନ। ଦେଖୁନ୍, ୟେଲୋ କଲର୍ରେ ଯେନ୍ ଗେଟ୍ ଦିଶୁଛେ, ସେଟା ହଉଛେ ମୀନା ବଜାରର। ଆଉ ବାହାରେ ବି ଦେଖୁନ୍ ଷ୍ଟଲ୍ ମାନେ ଲାଗିଛେ। ଆଉ ବହୁତ ସାରା ମାନେ ଉଲେନ୍ କପଡ଼ାନୁ ଷ୍ଟାର୍ଟ କରିକିନା ବହୁତ ସାରା ଜିନିଷ୍ ଅଛେ। ତ ଚାଲୁନ୍ ଭିତରକେ ଯିମା ଆଉ ଦେଖମା ଗୁଟେ ଗୁଟେ ଜିନିଷ୍। ଗୁଟେ ଗୁଟେ ଜିନିଷ୍ ମାନେ ଆମେ ଯେନ୍ ଯେନ୍ ଷ୍ଟଲ୍ ଯାଇଥିଲୁ, ବାକି ସବୁଆଡ଼େ ତ ଆଟେଣ୍ଡ କରି ନାଇଁ ପାରି। ବାକି ଯାହା କିଛି ବି ହେଲା, ଆପଣମାନଙ୍କର ସାଙ୍ଗେ ମୁଇଁ ଟିକେ ଟିକେ ସେୟାର କରିଛେ। ଫ୍ରେଣ୍ଡସ୍, ଦେଖୁନ୍, ଇଟା ହଉଛେ ରାଜସ୍ଥାନୀ ଜୟପୁରୀ ଫେନ୍ସି ବେଙ୍ଗଲ୍ସ। ଆଉ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଡିଜାଇନ୍ ମାନେ ଥିଲା, ଷ୍ଟୋନ୍‌ର, ମୋତିର ୱାର୍କ ହେଇଥିଲା। ଆଉ ଗୁଟେ ଗୁଟେ ପିସ୍‌କେ ଥିଲା 100 ରୁପିସ୍। ଆଉ ବହୁତ ବଢ଼ିଆ ଥିଲା ରେଟ୍ ଅନୁସାରେ ବି। ଆଉ ଫ୍ରେଣ୍ଡସ୍, ଦେଖୁନ୍, ଇଟା ହଉଛେ ବାନ୍ଧନୀ ଉପରେ, ତ ଶାଢ଼ୀ ଥିଲା, ସୁଟ୍ ପିସ୍ ଥିଲା, ସୁଟ୍ ମାନେ ଥିଲା। ଫ୍ରେଣ୍ଡସ୍, ତାପରେ ସ୍ୟାଣ୍ଡାଲଉଡ୍‌ର ମାନେ କି ରିଙ୍ଗ ମାନେ, ଇଟା ଧୂପକାଠି ମାନେ ବହୁତ ସାରା ଭେରାଇଟିର ଥିଲା। ଆଉ ଦେଖୁନ୍, କାଶ୍ମୀରୀ ସଲ୍ ମାନେ ବି ବହୁତ ସାରା ବଢ଼ିଆ ବଢ଼ିଆଟା ଥିଲା। ଆଉ ଇଟା ଡେକୋରେଟିଭ୍ ଆର୍ଟିକିଲ୍ସ ମାନେ। ଆଉ ଦେଖୁନ୍, ଆମର୍ ଲିପିକେ କାଣା କରୁଛେ ଯେ। ଆଉ ଦେଖୁନ୍, ବହୁତ ସାରା ମସଲା ମାନେ ଥିଲା, ଯେନ୍ତାକି ମଞ୍ଚୁରିଆନ୍ ମସଲା, ଚାଉମିନ୍ ମସଲା, ଯେନ୍ଟାକି ହୋମମେଡ୍ ବାଲା। ଆଉ ଦେଖୁନ୍, ଉଲେନ୍‌ର ତାମାନେ ଛୁଆମାନଙ୍କର କ୍ୟାପ୍ ହେଲା, ସକ୍ସ ହେଲା, ବଢ଼ିଆ ବଢ଼ିଆ ଜିନିଷ୍ ମାନେ ଥିଲା। ମାନେ ଏତେ ସାରା ଜିନିଷ୍ ଥିଲା ଯେ ଆଖିକେ ବି ନାଇଁ ପାଉଥାଇ। ଆଉ ଦେଖୁନ୍, ଗେଦରିଂ ବି ବହୁତ ସାରା ହେଇଛନ୍। ଆଉ ଏତେ ଭିଡ଼ ଥିଲା, ଭଲ୍ କରି ଚାଲି ବି ନାଇଁ ହେଉଥାଇ। ତ ଯାହା ହେଲା, ଆପଣମାନକେ ଟିକେ ଟିକେ ମୁଇଁ ସେୟାର କରିଛେଁ। ଦେଖୁନ୍, ଇଟା ବନାରସୀ ଶାଢ଼ୀ, ଆଉ ଇଟା ମସଲା ମାନେ, ଆଉ ରାଜସ୍ଥାନୀ ଆଚାର, ପାପଡ଼, ହ୍ୟାଣ୍ଡଲୁମ୍‌ର ତ ବହୁତ ସାରା, ଆଉ କସ୍ମେଟିକ୍ସ ମାନେ ମେକଅପ୍‌ର ସାମାନ ମାନେ ବି ସବୁ ଆସିଥିଲା। ଭେରାଇଟିଜ୍ ଅଫ୍ କଲର୍ ସହିତ ଭେରାଇଟିଜ୍ ଅଫ୍ କମ୍ପାନୀର ଥିଲା, ବ୍ରାଣ୍ଡେଡ୍ କମ୍ପାନୀ ମାନେ। ଆଉ ଦେଖୁନ୍, ବନାରସୀ ଶାଢ଼ୀ ମାନେ ବି ବହୁତ ବଢ଼ିଆ ଲାଗୁଥିଲା। ଆଉ ମାନେ ରେଟ୍ ମାନେ ବି ହେତେ ବେଶୀ ନାଇଁ ଥାଇ। ଫ୍ରେଣ୍ଡସ୍, ଦେଖୁନ୍, ବହୁତ ସାରା ଗେଦରିଂ ହେଇଛନ୍ ଆଉ ମାନେ ସବୁଆଡ଼େ ତ ଷ୍ଟଲ୍ ମାନେ ଢୁକି ନାଇଁ ହେବା, ବାକି ଯେତେ ବି ହଉଛେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେ। ଚାଲୁନ୍ ଦେଖମା ଗୁଟେ ଗୁଟେ କରି। ଫ୍ରେଣ୍ଡସ୍, ଦେଖୁନ୍, ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର ଭେରାଇଟିର ସବୁ ମାଲି ମାନେ ଥିଲା, ସେଟ୍‌ରେ ବି ଥିଲା। ଆଉ ଦେଖୁନ୍, ତାପରେ ଇଟା ହେଲା ଟାଟୁ ସେକ୍ସନ୍, ଆଉ ତାପରେ ତାକେ କ୍ରସ୍ କରିକିନା ଆମେ ଯିମା, ରାଇଡ୍ ମାନେ ଅଛେ। ତ ବହୁତ ସାରା ରାଇଡ୍ ଆସିଥିଲା। ଦେଖୁନ୍, ଛୁଆମାନଙ୍କର ଜମ୍ପିଂ ପ୍ୟାଡ୍ ଆଇଥିଲା, ଆଉ ସିଆଡ଼େ ବଡ଼ ଲେହେଟି, ସାନ ଲେହେଟି, ଆଉ ଡ୍ରାଗନ୍ ଟ୍ରେନ୍, ଆଉ ବହୁତ ସାରା ଜିନିଷ୍ ଆସିଥିଲା। ତ ଆମର୍ ଲିପି ଜମ୍ପିଂ ପ୍ୟାଡ୍‌ରେ କଲା। ତ ଦେଖୁନ୍, ଆଉ ସେ କେନ୍ତେ କେନ୍ତେ କରୁଛେ, ଆପଣମାନେ ବି ଏନ୍ଜୟ କରୁନ୍। କିଛି ନାଇଁ ବେ, ଆ। ଫ୍ରେଣ୍ଡ, ଜମ୍ପିଂ ପ୍ୟାଡ୍‌ରୁ ଆସ୍ଲା ପରେ ତାପରେ ଆମର୍ ଲିପି ଛୋଟ୍ ଲେହେଟିରେ ବସିଛେ। ତ ସେ କେନ୍ତେ କେନ୍ତେ କରୁଛେ, ଆପଣମାନେ ବି ଦେଖୁନ୍। ଆଉ ଦେଖୁନ୍, ଛୁଆମାନକେ ବି ମସ୍ତ ଜମ୍ପ କରୁଛେ। ଏ ଲିପି, କେନ୍ତେ ଲାଗଲା? ଲିପି, କେନ୍ତେ ଲାଗଲା କହ? ର, ର, ର। ଏ, ହେଲା ରେ। ମଜା ଲାଗଲା ତ? ଫ୍ରେଣ୍ଡସ୍, ଲିପି ରାଇଡ୍‌ରେ ବସି ସାରଲା ପରେ ତାପରେ ଆମେ ଖାନା ସେକ୍ସନ୍‌କେ ପଲେଇ ଆଇଛୁ। ଆଉ ବହୁତ ସାରା ଷ୍ଟେଟ୍‌ର ଅଲଗା ଅଲଗା ଖାନା ଷ୍ଟଲ୍ ମାନେ ଲାଗିଥିଲା। ଦେଖୁନ୍, କେତେ ବଢ଼ିଆ ବଢ଼ିଆ ଚାଟ୍, ମଞ୍ଚୁରିଆନ୍, ଚାଉମିନ୍, ଆଉ ଇଆଡ଼େ ଚିକେନ୍ ପକୋଡ଼ା, ପନିର ପକୋଡ଼ା, ଆଉ ବହୁତ ସାରା ଆଇଟମ୍ ଥିଲା। ତ ଆମେ ମାନେ ଖାଇଲୁ ଚାଟ୍। ଏ, ସବେ ଟିକେ ହାଏ କର। ଲିପି, ଲିପି, ହାଏ ଟିକେ କରିଦେ। ଲିପି, ଲିପି, ଖା, ଖା। ଏଇଟା ଆମର ଏଲିଆନ। ଫ୍ରେଣ୍ଡସ୍, ଇନ୍ ଟୋଟାଲ୍ ପାପଡ଼ି ଚାଟ୍ ବହୁତ ବଢ଼ିଆ ଟେଷ୍ଟି ଥିଲା, କିନ୍ତୁ ଏତେ ଗରମ ଥିଲା ଯେ ଖାଇ ନାଇଁ ହେଉଥାଇ ଜଲ୍ଦି ଜଲ୍ଦି। ଫ୍ରେଣ୍ଡସ୍, ବହୁତ ଦିନୁ ଆସିଥିଲା ମୀନା ବଜାର, ତ ବୁଲି କରି ଭଲ୍ ଲାଗଲା, କିନ୍ତୁ ଗ୍ୟାଦରିଂ ଟିକେ ଅଛେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ଭିଡ଼ିଓକେ ଆମେ ଏଣ୍ଡ କର୍ମା। ଯଦି ଆଜିର ଭିଡ଼ିଓ ଆପଣମାନକେ ଟିକେ ବି ଭଲ୍ ଲାଗଲା, ତାହେଲେ please like, share and comment କରବା ଲାଗି ନାଇଁ ଭୁଲବେ। ଆଉ ଗୁଟେ ନୂଆ ଭିଡ଼ିଓରେ ଦେଖା ହେମା। Till then, bye.